ହାଏ, ଆଜ୍ ସଣ୍ଡେ ହେ, ଆଉ ଆମେ ଫିର୍ ବି ଡ୍ୟୁଟି ଯାଉଛୁଁ। ବାକି ବହୁତ କାନ୍ଦ ଲାଗୁଛେ। ଆମକୁ କାନ୍ଦ କାନ୍ଦ ବାଗିର୍ ଲାଗୁଛେ। ଆଉ ସବେ ଶୁଇଛନ୍ ବେଲେ ଆମେ ଆଜକା ବାହାରି କରି ରେଡି ହେଇକରି ଯାଉଛୁଁ। ଆଜକା ଆମେ ରୁଟି ଆଉ କାଣା ଖାଇଲୁ? ଆଲୁ ଭଜା। ଆଲୁ ଭଜା ଖାଇଲୁ। ଆଉ ଯାଉଛୁଁ ଇଟା କମ୍ପାନୀକେ ଆଜକା। ହଁ, ଆଉ ଗୁଟେ ଫାଇଦା ଅଛି କି ଆମକୁ ଆଜକା ଡବଲ ସାଲାରୀ ମିଲବା। ହାତେ ଧରମୁ। ହାତେ ଧରମୁ ଆଉ ଯାଉଛୁ। ଆଉ ତୁମେ ମାନେ କେନ୍ତା ଅଛ? ଆମେ ତ ଆଜକା ଟିକେ କାନ୍ଦ କାନ୍ଦ ଲାଗୁଛେ ଆମକୁ। ଆମେ ଯାଉଛୁ ହେଥିର୍ ଲାଗି। କାମ କରୁମୁ। ସେ ପଇସା ଛିନଲେ ଖୁସି ଲାଗ୍ବା। ପଇସା ଛିନଲେ ଖୁସି ଲାଗ୍ବା। ତୁମେ କିଛି କହବ? ନ, ଆମର୍ ସରଲାନ, ଆମର୍ ପେଟ୍ ଫୁଲି ଯାଇଛେ। ହଁ, ତ ସମକିରର୍ ପେଟ୍ ଫୁଲି ଯାଇଛେ। ଆଜ୍ ସଣ୍ଡେ ଆଉ ଫେର୍ ବି ଡ୍ୟୁଟି ଯାଉଛୁଁ ବୋଲେ ସମକିରର୍ ମନ୍ ଟିକେ ଖଟା ଅଛେ, ବାକି ଉସତ୍ ବି ଲାଗୁଛେ, ଆମେ ଇଟା ପାଇମୁ, ଡବଲ ସାଲାରୀ ଆସ୍ବା। ହଁ। ତ ଆମେ ଆମର୍ କମ୍ପାନୀ ନିକେ ଆସ୍ଲୁ, ଆଉ ଏଇଟା ଯାଉଛୁଁ, ଆସିଛୁଁ, ପଞ୍ଚ କର୍ମୁ ଆଉ ଯିମୁ। ତ ଆଜକା ଆମେ ଯେନୁ କାମ୍ କରସୁଁ ସେଟା ଦେଖାମୁ ଉପରକେ ନେଇକରି। ଆଉ ଯାଉଛୁଁ, ଏଟା ପଞ୍ଚ କର୍ମୁ। ଆଜ୍ ଭିଡ଼୍ ନାଇନ, କାଁ କରି ରବିବାର ଏ, ସମକୁ ଡ୍ୟୁଟି ନା ମିଲି, ଅଧା ଲୋକକୁ ଡ୍ୟୁଟି ମିଲିଛେ। ଆଉ ଆଇସୁଁ, ଯାହା ଯାକେ ଡ୍ୟୁଟି ମିଲିଛେ ଆସିଛୁଁ, ଆଉ ପଞ୍ଚ କର୍ମୁ ଆଉ ଯିମୁ। ଏଟା ଆମର ପଞ୍ଚ ମେସିନ୍ ଏ, ଆଉ ପଞ୍ଚ କରୁଛୁଁ। ହେଇଗଲା, ଦେଖୁନ୍ ଆମର ପଞ୍ଚ କରା ମେସିନ୍। ଏଇଟା ଯାଅ, ଏଇଟା ଗୋଟେ। କଲୁ, ଏଇଟା ଯାଉଛୁ ଆମେ, ଏଇଟା ଯିମୁ। ଟିଫିନ୍ ରଖି। ଟିଫିନ୍ ରଖି ଆମେ କ୍ୟାଣ୍ଟିନ୍କେ ଯାଉଛୁଁ, କ୍ୟାଣ୍ଟିନ୍ରେ ରଖ୍ମୁ ଆଉ ଯିମୁ କାମ୍ କରି। ଆଉ ଉପରେ ଚଢ଼ୁଛୁଁ। ଥକା ଲାଗୁଛେ, ଲେକିନ୍ ଚଲବା ହଉଛେ। ହଁ। କିଛି ନା, ଚାଲ। ହଁ, ଏଇ ବାଟୁ ଯାଇକରି ଫେର୍ ଯିମା। ଆସ୍ନୁ, ଏଇଟା ଅଫିସ୍ ମାନେ, ଏଇଟା କାଁ ସେକ୍ସନ୍ ନା ଜାନି। ଏଇଟା ଅଛନ୍। ଏଇଟା ଆମର୍ ନାନୀ ମାନେ ଅଛନ୍ ସବୁ। ଦିଦି ମାନେ ଅଛନ୍, କାମ୍ କରୁଛନ୍। ଏ ଦିଦି ମାନେ, ହାଏ କର। ହାଏ କର। ଆଉ ଆମେ ଭାରତୀ ସିଷ୍ଟର, ଟମାଟୋ ବି ଅଛି। ହଁ। ଆସେ, ଏନୁ ଆମର୍ ଅଙ୍କଲ୍ ଗୁଟେ କାମ୍ କରୁଛନ୍। ଆଉ ଆମେ ଯାଉଛୁ। ଆମର୍ଟା ହେନୁ ଅଛେ। ଓ, ଓ। ତବେ ଆଜ୍ ଅଫିସ୍ ବନ୍ଦ ଅଛେ, ଖାଲି ଗୁଟେ ବେଞ୍ଚ। ଓ, ଆସ ଯିମା। କାଣା ବନ୍ଦ ଅଛେ? କାଣା କରମି? କାଣା କରବାର? ନା ଅଛ ସଭେ। ଏ ଦାଦା ଗୁଟେ ଯାଉଛନ୍। ଏଟା ନାନୀ ଗୁଟେ। ଆରତି। ହାଏ କର ଦିଦି। ହାଏ, ଭିଡ଼ିଓ। ହଁ, ଆମେ ଯାଉଛୁ। ଆମେ ଇହାଦେ, ଏଟା ଆମର୍ ସେକ୍ସନ୍ ଏ, ଆମେ ଏନେ କାମ୍ କରସୁଁ। ତୁମେ ହେନୁ ଥିବ, ତମକୁ ଆସିଲେ ବତାବେ, ହେଲା? ଆସ, ଆଉ ଯାଉଛୁ ଆମେ। ଏଟା ଆମର୍ କ୍ୟାଣ୍ଟିନ୍, କ୍ୟାଣ୍ଟିନ୍କେ ଯାଉଛୁ। ଏହା ବାଟୁ ଆସିଲୁ ଯେ, ହେ ବାଟେ ସେ ତାଲା ଦିଆ ହେଇଛେ। ଗେଟ୍ ନା ଖୁଲା ହେଇ ବେଲେ ଏଇ ବାଟୁ ଯାଉଛୁ। ଆଉ ଅଧା ଲୋକ୍ ଇନୁ ରଖସନ୍, ଆମେ ଇନୁ ରଖସୁଁ। ଆମେ ପୁରା କ୍ୟାଣ୍ଟିନ୍ରେ ରଖସୁଁ। ଆମର୍ କ୍ୟାଣ୍ଟିନ୍ ଛତ୍ ଉପରେ ଅଛେ, ଆଉ ଛତ୍ ଉପରର ଭିଉ ଏନ୍ତା ଅଛେ, ପୁରା ଏନ୍ତା ନ ଅଛେ। ଆଉ ଏଇଟା ଆମର୍ କ୍ୟାଣ୍ଟିନ୍ ଏ, ଇନେ ଖାଏସୁଁ। ଆଉ ଇନେ ଆମର୍ ଆନିକରି ଟିଫିନ୍ ରଖସୁଁ ଆଉ ଯାଏସୁଁ। ଆଉ ଛତ୍ ଉପର ପୁରା ଦେଖେଇନମୁ, ଆସୁନ୍ ଟିକେ। ପୁରା ଏଇଟା ବ୍ୟାକ୍ ସାଇଡ୍, ମାନେ ଏଇଟା ଫ୍ରଣ୍ଟ ସାଇଡ୍ ଏ। ଆଉ ଇଦି ଯାଉଛୁଁ। ଆଉ ମୁଇଁ ବ୍ୟାକ୍ କ୍ୟାମେରା କରି କରି ଭିଡ଼ିଓ ବନେଇ ନାଇଁ ଜାନି ବେଲେ ହେତିର୍ ଲାଗି ନା ବନେଇ। ଆଉ ମୋର୍ ଥି ନାଇଁ ହୁଏ ବ୍ୟାକ୍ କ୍ୟାମେରା କରିଦେଲେ। ଆଉ ଏଇଟା ହେଲା, ଏଇଟା ଆମର୍, ଏଇଟା ବ୍ୟାକ୍ ସାଇଡ୍ ଏ ଆମର୍ କମ୍ପାନୀର। ଏଦି ଅଛେ ସବୁ। ଆଉ ଏଇଟା ଆମେ ଯାଉଛୁଁ। ଏଇଟା ଅଛି। ଆଉ ଇ ବାଟୁ ଆଇଥିତୁ ଆମେ। ହେତେବେଲେ ଯେ ଇଆଡ଼ର ଗେଟ୍‌ଟା ଦିଆ ହେଇଛେ ବୋଲେ ଇଦିନ ଆସି। ଦେଖୁନ୍, ଇଆଡ଼ର ଗେଟ୍‌ଟା ଇଟା ଦିଆ ହେଇଛେ ବେଲେ ନା ଆସି। ଆଉ ଇଟା ଯାଉଛୁଁ, ସେ ଫେର୍ କିନ୍ଦ୍ରି କରି ଆସ୍ଲୁ, ଉପରକେ ଚଢ଼ବାର୍ ଲାଗି, ଆଉ ଆସ୍ଲୁ। ଆଉ ଟିଫିନ୍ ଥୁଇଲୁ, ଇହାଦେ ଯିମୁ। ଇଟା ଆମର୍ ପୁରା କ୍ୟାଣ୍ଟିନ୍ ଏ। ଆଉ ଯାଉଛୁଁ। ଇଟା ପୁରା ସବୁ ଆମର୍ କମ୍ପାନୀ ଏ, ହେଟା ଏ, ଇଆଡ଼େ ଅଛେ। ଆଉ ଇଟା ସବୁ ଆମର୍ କମ୍ପାନୀକେ ଲାଗିକରି ଇଟା ଅଛେ। ବଡ଼୍ ବଡ଼୍ ବିଲ୍ଡିଂ ମାନେ, ସେଟା ମାନେ ବିଲ୍ କମ୍ପାନୀ ଏ, ଆଉ ସେନୁ ବିଲ୍ କାମ୍ କରସନ୍। ଆଉ କାଣା କହେମି? ହେଲା, ଆଉ ଗୁଟେ ଆମେ କେନ୍ତା କାମ୍ କର୍ମି ଯେ ସେଟା ଦେଖନ୍। ଜହ ଭିଡ଼ିଓକେ ଲମ୍ବା ନାଇଁ କର। ମୋ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କର। ଆଉ ଭଲ୍ ନାଇଁ ଲାଗବାର ବେଲେ ବି କମେଣ୍ଟ କର, ଲେକିନ୍ ଡିସଲାଇକ୍ ନା କରବେ। ତାପରେ ନୂଆ ନୂଆ ଭିଡ଼ିଓ ବନେଇଛେଁ, ଭୁଲ୍ ଭାଲ୍ ହେଇଯାଏସି, ମାଫ୍ କରିଦେବେ। ଦେଖ, ଆଉ ମୋର୍ ଭାରତୀ ଫ୍ରେଣ୍ଡ ଦେଖ କେନ୍ତା କାମ୍ କରୁଛନ୍। ଆଉ ଦେଖ କେନ୍ତା କାମ୍ କରୁଛନ୍ ଯେ। ଏନ୍ତା କାମ୍ କରୁଛନ୍ ଦେଖ, କଟିଂ କରୁଛନ୍। ଭଲସେ ବି କରୁଛନ୍, କେତେ ସ୍ପିଡ୍ ବି କରୁଛନ୍, ଭଲ୍ କାମ୍ କରୁଛନ୍। ଦେଖିଦିଅ ଟିକେ। ଏଇଟା କମ୍ପାନୀ ଭିତର, ଦେଖିଦିଅ ଟିକେ। ସମସ୍ତେ ଇନୁ କାମ୍ କରସନ୍, ଟୁକେଲ୍ ପିଲା ମିଶିକରି ସମସ୍ତେ କାମ୍ କରସନ୍ ଆମର୍ ଇନୁ। ଏଟା ଆମର୍ ଦିଦି ଗୁଟେ ଆସୁଛନ୍। ଏ ଜନନୀ, ଆନ୍ ତ ଝାଡ଼ୁ ଟିକେ। ଏ ଭାରତୀ ଘରେ ଆସିବେ କି ନାଇଁ ରେ? ଆମେ କାମ କରିକିନା ବହୁତ ପୁରା ନଳଧପ ହେଇନା ଦୁର୍ବଳ ହେଇଯାଇଛୁ। ଶକ୍ତି ନାଇନ କି ବଳ ନାଇନ ଆଉ ଦେହରେ। ଲେକିନ୍ କେବେ ପଇସା ଦେବେ ଯେ କେଜାନି। ମରି ମରି ଦିନ ଯାଇଛେ ଆମର ଆଜକା। ରବିବାର ଦିନ ହିଁ ଖଟି ଖଟି ଦିନ ଗଲା। ଆଜ୍ ସଣ୍ଡେ ହେ, ଫିର୍ ବି ଆମକୁ 5:30କେ ଛୁଟି ଦେଇଛନ୍। 5:30, 5:40କେ ଛୁଟି ଦେଇଛନ୍। ଆଉ ଏଇଟା ଥକି ହାରି କରି ଯାଉଛୁଁ ହଷ୍ଟେଲକେ। ଆସୁଛୁ, ଆସୁଛୁ। ମୋରେ କିନ୍ତୁ ଦେବାରେ। କେନ ପୁରା ବହୁତ ଆରେ ଆମକୁ ଫେରେ, ଆମକୁ କେବେ ପଇସା ଦେବେ ଯେ କେ ଜାନେ, କେତେ ଥର ଦେବେ ଯେ କେ ଜାନେ, ଏଟା ଭାବି ନାଇଁ ପାର। ହଁ, ପଇସା ବି ନାଇଁ ଦେଲେ। ସେଟା ସାଲାରୀରେ ଆସବା ବୋଲୁଥିଲେ, କେତେବେଲେ ଆସବା ଯେ କେ ଆମେ ଜାନେ। ୱେଟିଂରେ ଅଛୁ। ୱେଟିଂରେ ଅଛୁ ଆମେ, ସାଲାରୀରେ ଆସବା ବୋଲି। ଛୁଟି ପରେ ଏଇଟା ଆମେ ଆଇଛୁଁ ଆମର୍ ଗୁପଚୁପ୍ ଖାଇ। ଆଉ ଏଇଟା ଗୁପଚୁପ୍ ଖାଇମୁ, ବନଉଛନ୍, ତିନ୍ ପ୍ଲେଟ୍ ଆନୁଛନ୍। ଇ ତାକର୍ ଦେଖ, ମୁହଁ ପୁରା ଶୁଖିଗଲାନ, କାମ୍ କରି କରି ଆମର୍ ସମକିରର୍ ମୁହଁ ଶୁଖି ଯାଇଛେ। ଠିଆ ହେଇଛେ। ଆଉ ଠିଆ ହେଇଛୁ। ମୁଇଁ ବହୁତ ଠିଆ। ଆଉ ମତେ ଟିକେ ଦେଖ, ମୁଇଁ ଯେନ୍ତା ଦିଶୁମି ମୁଇଁ। ଆଉ ଦେଖ କେନ୍ତା ଦିଶୁଛନ୍ ଯେ, ପୁରା ଦୁର୍ବଳ ହେଇନା, ପୁରା କେମିତି ଶୁଖିଲା ଶୁଖିଲା ପରି ଦେଖା ଯାଉଛନ୍ତି। ଆମେ ଖାଇମୁ ଇହାଦେ। ଚାଟ୍ ଏ। ଚାଟ୍ ନାଇଁ, କ୍ୟାଁ ପୁରୀ ଗୁଟେ ବଏଲା, ବୁଝି ନାଇଁ ହେଲା। भेलपुरी। भेलपुरी ବଏଲା। ये मेरा। भेलपुरी है, मसाला पूरी है? पता नहीं। गुपचुप। पानी पूरी। पानी पूरी। ये हम लोग खाएंगे। ଏ, ଖେଲାଟା ଗୁଟେ ଧର ରେ। ମୁଇଁ ଇଆଡ଼େ ଧରମି କି କାଣା କରିମି? ଏ, ପଛେ ବନାବା, ମୋଟା କର, ଏଇଟା ଖେଲାଟା କର। ये देखो, क्या खा रही है हमारी लड़की दोनों। अकेला अकेला खा रहे हैं, मुझको नहीं बुला रही दोनों। देखो, कितना भूखे हैं, देखो। उतना टेस्ट नहीं है। ତ କାହିଁ ଖାଉଛ ସିନେ? ଟେଷ୍ଟ ଯଦି ନାଇଁ ନା, କାଣା ଲାଗି ଖାଉଛ? ଦେଖୁଛ, ଆମର ଭୁକା ମାନେ ଦୁଇଟା ଦେଖ କେନ୍ତା ଖାଉଛନ୍ ଯେ। ମୁଇଁ ଇହାଦେ ଗୁପଚୁପ୍ ଖାଏମି। ଇଆଡ଼େ ତ ଗୁପଚୁପ୍ କହିଲେ ବି ନାଇଁ ବୁଝନ୍, ଡାଇରେକ୍ଟ ସେ ପାନିପୁରୀ କହିଲେ ଯେନା ବୁଝନ୍। ଧର, ମୁଇଁ ଧର, କହ, ଦିଅ ଏବେ। ଦେଖ, ଆମେ ପାର୍କ ବୁଲି ଯାଇଛୁଁ ତିନ୍ ଜଣ। ବ୍ୟାଗ୍ ପତର, ଟିଫିନ୍, ବୁତଲ, ପାନି ସବୁ ଧରିକିନା ଆଇଛନ୍। ଏବେ ତ ଯାଉଁ ଯାଉଁ ଯିମା ଜଲଦି ଘରକେ କହୁଛନ୍ ଯେ ଶୁନବାର୍ ବି ନାଇଁ। ପାର୍କ ବୁଲେଇ ଆନଛୁ ଆଉ। ଏମାନଙ୍କୁ ଦୁଇଟାକୁ ମୁଇଁ ପାର୍କ ବୁଲେଇ ଆନିଛେଁ। ପାର୍କ ନାଇଁ ବୁଲଲେ ଭଲ୍ ନାଇଁ ଲାଗେ। ଦେଖୁଛ କେନ୍ତା କହୁଛନ୍ ଯେ। ଆସିଛୁ ପାର୍କ ବୁଲି ଆନି। ଆମେ ଏଇନା ପାର୍କ ବୁଲି ଆଇଛୁଁ ଦେଖ। ଦୁଇଟା ଖାଲି ପହ୍ଲାରି ଗଲା ବାକି ଲାଗୁଛେ ଆଉ। ପହ୍ଲାରି ଗଲା ମାନେ କହୁଛନ୍ ଏମାନେ, ଦେଖ ଦୁଇଟା। ହେନ୍ତା ଲାଗୁଛେ, ଟିଫିନ୍ ଅଛି। ହେନ୍ତା ଲାଗୁଛେ, ଦେଖୁଛନ୍, ଦେଖ, ଦେଖ। ଦୁଇଟା, ଦୁଇଟା ରେ ନା ପହ୍ଲାରି ଯାଉଛନ୍, ଜଗେଇ ଯାଉଛନ୍। ଜନେ ଅଣ୍ଡା ଫାଟିଯିବା। ଆମଲେଟ୍ ବନେଇଦେମା, ଜଣଙ୍କର ଅଣ୍ଡା ଗୋଟେ ଫାଟିଗଲା ନ, କିଣିଥିଲେ। ଇନୁ ଅଣ୍ଡା ରହିଛନ୍ ଦେଖ। ଇନୁ କେତେ ସାରା ବହୁତେ ଖେଲୁଛନ୍ ଛୁଆମାନେ। ଫ୍ୟାମିଲି ମାନେ ବି ଅଛନ୍, ଲଭର ମାନେ ବି ଅଛନ୍ ଇନୁ। ବହୁତ ଅଛନ୍ ଇନୁ। ମୁଇଁ ବି ଯାଉଛେଁ। देखो ये लड़की कैसे चल रहा है, जॉगिंग कर रहा है। ଓଡ଼ିଆ, ଏଇ ସମ୍ବଲପୁରୀରେ କହ। ହଏ ବୋ, ଟିକେ ଟିକେ ହେନ୍ତା ନାଇଁ କଲେ ହେବା କେଁ ବୋ? ଦେଖ, କେତେ ଦୂର ପହ୍ଲାର ହୋଇ ଯାଉଛନ୍ ଯେ କେ ଜାନେ, ବେଗ୍ ଧରି କରି। ଇରା ପାର୍କ ଜାଲେ ପହ୍ଲାର ହୋଇ ଆଇଛନ୍ ଲେଖେ ଲାଗୁଛେ ମତେ। ତମକେ ବି ହେନ୍ତା ଲାଗୁଥିବା। କହେମି କେଁ? ଏ ପିଲାମାନଙ୍କର ପଛେ ଯାଇଛନ୍ ହେଲା। ହଁ, ହଁ। ସେମାନଙ୍କୁ ଦେଖିଲେ ଆଉ ଗଲେ ଗୋ ନା। ହଁ। ଏ, ଇନୁର ପାର୍କ ଭଲ ଅଛି ନା ସମ୍ବଲପୁରର? ଆମର ସମ୍ବଲପୁରର। ଲେକିନ୍ ଇ ପାର୍କ ଦେଖଲେ ନା, ଆମର ସମ୍ବଲପୁରର ପାର୍କ ହିଁ ବହୁତ ଭଲ ଅଛେ। ଇନୁ ଟିକେ ହେନ୍ତା କିଛି ଖାସ୍ ନା ଲାଗବାର୍, ହେନ୍ତା କିଛି ଫିଲ୍ ନାଇଁ ଆସବାର୍। ତ ଟିକେ ଟିକେ ଭଲ୍ ନାଇଁ ଲାଗବାର୍ ଆଉ। ବାକି ଆମର ସମ୍ବଲପୁର, ଆମର ସମ୍ବଲପୁର ରାଏ। ଇନୁ ଜାଗା ବାଡ଼ି ମସ୍ତ ଅଛେ। ଢୁକଲା ମାତ୍ରକେ ପୁରା ବହୁତ ଭଲ୍ ଲାଗ୍ସି, ପୁରା ବହୁତ ଫିଲ୍ ଆଏସି, ପୁରା ମସ୍ତ ଲାଗ୍ସି। ଲେକିନ୍ ଇନୁ କିଛି ବି ଢୁକୁ ଢୁକୁ କିଛି ନା ଲାଗବାର୍, କିଛି ବି ଟିକେ ଭଲ୍ ନା ଲାଗବାର୍। କେତେ କିନରି ସାଇଲୁନ ପଛିନୁ ଟିକେ ବି ଭଲ୍ ନା ଲାଗବାର୍। ଦେଖ ଜାଗା କେନ୍ତା ଅଛି। ଲେକିନ୍ ଆମର୍ ସମ୍ବଲପୁର ପାର୍କ ଆଏ ବୋଇଲେ ପାର୍କ ଆଏ। ହଁ, ଇଟା ସବୁଆଡ଼େ ଅଛେ। ଏନେ ଆଇସନ୍ ଗୁଡ଼ା ଜଗିଂ ଫଗିଂ କରସନ୍। ଆଉ ଇଟା ହେଲା କେଁ ପାର୍କର ନାଁ ନା ଜାନି କେଁ ଯେ କି କାନାଡ଼ାରେ ଲେଖା ହେଇଛେ। ବେଲେ ପାର୍କର ନାଁ ନା ଜାନି। ଏନେ ବସିଛନ୍ ସବୁ ଆଉ ଅଙ୍କଲ ଅଙ୍କଲା ସବୁ ଉପରେ ଉପରେ ଦେଖୁଛନ୍। ଅଛନ୍, ମାନେ ବି ଅଛନ୍। ଆମର୍ ହଷ୍ଟେଲ ଇନେ ନ ଅଛେ କେନେ ଗୁଟେ? ଇନୁ ନ ଅଛେ। ହଁ, ଦେ, ହଁ। ହଁ। ଆଉ ଏଇଟା ଅଛେ। ଦେଖାଯାଉଛେ। ହଁ, ଇଟା ଆମର୍ ବିଲ୍ଡିଂ, ଆମେ ଯେନେ ରହେସୁଁ। ଇଟା ହେ। ଇଟା ହେ। ଇଟା ହେ। ଇଟା ନାଇଁ ରେ ପାଗଲ, ଇଟା। ହଁ, ତ ଇଟା ହେ। ଇଟା ହେ। ଏ, ଆସ ରେ, ଇଦି ଆସ, ହେନେ, ହେନେ ଛୁଆମାନକେ ଦେଖାମା। ଯିମା ନା ଜଲଦି। ଜଲଦି ଯିମୁ, ରୋଡ ରଲେନ। ସାଙ୍ଗମାନେ ବୋର୍ ହେଇଗଲେନ। କ୍ରିଂ କ୍ରିଂ ବାଜୁଥିବା। ଇନେ ଭିଡିଓ ବନଉଛନ୍ ବାଗି ଲାଗୁଛେ। ଇନେ ଖେଲୁଛନ୍ ଛୁଆମାନେ। ଜଣେ ତ ଗୁଟେ ବୁଢ଼ୀ ଲେଖେ ଅଛେ, ଫିର୍ ବି ତାର୍ ଛୁଆ ବୁଢ଼ୀ ନୁହେଁ ଯାଏ। ରୋ ନା ବୋ। ଭିଡିଓ ମତ କରବୋ। ତୋଟା ନା ଉଠେବୋ। Oh my God। ଯେତେ ଯାହା ହେଲେ ବି ନା, ଆମର୍ ସମ୍ବଲପୁରରେ ମସ୍ତ ବନାସନ୍ ଭିଡିଓ ମାନେ, ପୁରା ଏକ ନମ୍ବର ପୁରା ବନାସନ୍, ପୁରା ୱାଓ, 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 ୱାଓ ବୋଲାସନ୍ ସବ୍, ଲେକିନ୍ ଭଲ୍ ବନାସନ୍ ଗା। ଆମର୍ ସମ୍ବଲପୁର, ସମ୍ବଲପୁର। ଏଟା ସରିଗଲା ପାର୍କ, ରଖୁଛେଁ।